ଜୟ ମା ସମଲେଇ। ଆଜକା ଆମର୍ ଇ ପ୍ରାକୃତିକ ପରିବେଶ ବଫଙ୍ଗା ପାହାଡ଼କେ ଭିଜିଟ୍ କରବାର୍ ଲାଗି ଆଇଛନ୍ ଗୁଟେ ସମାଜସେବୀ ଆଉ ଗୁଟେ ଭଦ୍ର ବ୍ୟକ୍ତି ସିପୁନ ଦାଦା। ଆସୁନ୍, ତାଙ୍କର୍ ମୁହଁନୁ ପଦେ ଶୁଣମା। ଆଜ୍ଞା ଜୁହାର, ଜୟ ମା ସମଲେଇ। ଆଜ୍ ମୁଇଁ ଶୁଭମ ଭାଇ ଘରେ ମତେ ବହୁତ ଦିନୁ ଇନଭାଇଟ୍ କରିଥିଲେ, ତାକର୍ ପାହାଡ଼ ବୁଲି ଆସବ ଦାଦା ବୋଲି। ଆଜ୍ ମୁଇଁ ତାହାକୁ ଟାଇମ୍ ଟିକେ ଦେଇଛେଁ। ଆର୍ ବହୁତ ଦିନୁ ନା ଫୋନ୍ ଫାନ୍ କରୁଥିଲେ, ନାଇଁ ଆସି ପାରୁଥାଇ, ସେଥିର୍ଲାଗି ଶୁଭମ ଭାଇ ଦୁଃଖିତ ହଉଥିଲେ। ଆଜ୍ ବାକି ବହୁତ ଖୁସ୍ ଅଛନ୍। ମତେ ଆଜ୍ ତାକର୍ ପାହାଡ଼ଟା ମତେ ବୁଲାଲେ, ମତେ ଏତ୍କି ଭଲ୍ ଲାଗଲା, ଏତ୍କି ଖୁସ୍ ଲାଗଲା, ଏତ୍କି ଉସତ୍ ଲାଗଲା ଯେ ମୁଇଁ କହି ବି ନା ପାରେ। ଏତ୍କି ମୁଇଁ ଖୁସ୍‌ରେ ଅଛେଁ। ଏଇ ଗଛ, ଏଇ ପାଣି, ଏ ଯେ ପବନ, ସବୁ ପୁରା ମୋର୍ ଦିଲ୍‌କେ ଛୁଇଁଗଲା। ଆର୍ କାଣା କହେମି ଆପଣଙ୍କୁ, ବି ସୁରେନ୍ଦ୍ର ସାହେବ ଆଜ୍ଞାକର୍ ଗୁମ୍ଫା ଦେଖିକରି ମୋର୍ ଦିଲ୍ କୃତକୃତ୍ୟ ହେଇଗଲା। ଆର୍ ବେଶୀ କିଛି ଗୁଟେ ଦୁଃଖ୍ ଲାଗୁଛେ ବେଲେ, ଏଡ଼କି ବଡ଼ ଗୁଟେ ସୌନ୍ଦର୍ଯ୍ୟ ଜାଗାଟେ ଅଛେ, ଲେକିନ୍ ଗଭର୍ନମେଣ୍ଟ ଥ୍ରୋନୁ କିଛି ନାଇଁ ହେବା। ମୁଇଁ ଯାହା ହେବା, ମୋର୍ ହାତୁ ଦେମି ଜାଗା। ଇନ ମୁଇଁ ପାର୍ ବନେଇଦେମି, ଇନ ମୁଇଁ ଲେହେଟି ଝୁଲେଇ ଦେମି, ଇନ ପାରାସୁଟ୍ ଉଡ଼େଇ ଦେମି, ଲେକିନ୍ କର୍ମି ବେଲେ କର୍ମି। ଆକାଶ ଛତାଟେ ବଡ଼ଟା କଲେ ଇନ ଭଲ୍ ଲାଗତା। ଆକାଶ ଛତା ବୋଲଛ, ଛତାର ଆର୍ ଛତା ଇନ ଆମେ ଉଡ଼ାମା। ତମେ ଚିନ୍ତା ନାଇଁ କର ଶୁଭମ ଭାଇ। ଯେତେ ଦିନ ତକ୍ ଆମେ ଆଜ୍ ମୁଇଁ ମୋର୍ ଷ୍ଟୁଡେଣ୍ଟ ମାନଙ୍କୁ ଟିକେ ଧରିକରି ଆଇଛେଁ, ମୋର୍ ଷ୍ଟୁଡେଣ୍ଟ ମାନଙ୍କୁ ଟିକେ ପିଲାମାନେ ମତେ କହେଲେ, "ଆଜ୍ଞା, ଆପଣ ଯାଉଛନ୍ ବେଲେ ଆମେ ବି ଯିମୁ" ବେଲେ ସାଙ୍ଗେ, ମୁଇଁ ବି ଚାଲ ବେଲି, ଏନ୍ତା କିଛି ନାଇଁ, ଆନିଛେଁ। ତାପରୁ ଲକି ବାବୁ ବି ମତେ ମଝିରେ ଫୋନ୍ କରିଥିଲେ, ଲକି ବାବୁ, ଏନ୍ତା ସେନ୍ତା ଲକି, ଅବିନାଶ, ମତିଲାଲ, ସବକୁ ଜାନବ ନେ, ମତେ ଫୋନ୍ କରିଥିଲେ ସେମାନେ। ସୁରଜ ଭାଇ, ସୁରଜ ଭାଇର ମୁଇଁ ଷ୍ଟେଟ୍ ଲେଭେଲରେ କରିଦେମି କ୍ରିକେଟରେ। ହଁ, ତାକରଟା କରିଦେମା। ଆଉ ସେ ଆଜକା ଆମେ ଆପଣଙ୍କୁ ଆମର୍ ଗହଣରେ ପାଇକରି ଆମକୁ ବି ବହୁତ ଖୁସି ଲାଗୁଛେ। ଟାଇମଟା ଗୁଟେ ଏନ୍ତା ଜିନିଷ୍ ଯେ ପଏସା ସେ କିଛି ନାଇନ। ଝଣେ ଝଣେକେ ଟାଇମ୍ ଯଦି ଦେଇ ପାରୁଛେ, ସେଟା ସବୁଠାରୁ ବଡ଼ଟେ ଜିନିଷ୍ ଏ। ଆର୍ ମୁଇଁ ଆଜ୍ ଆପଣଙ୍କୁ ଟାଇମ୍ ଦେଇଛେଁ, ଆର୍ ଇ ଜାଗାନୁ ମୁଇଁ କିଛି କରି କରି ଦେଖାମି। ଆର୍ ଇ ପାହାଡ଼ର ପରିବେଶ ଟିକେ ଦେଖିଦଉନ୍ ଆପଣମାନେ ସବୁ, କେନ୍ତା ନଜାରାଟା ଅଛେ। ଆପଣମାନେ ବି ବୁଲି ଆସୁନ୍, ଏନ୍ଜୟ କରୁନ୍ ପାହାଡ଼ରେ। ବହୁତ ଭଲ୍ ଲାଗଲା ଭାଇ। ମୁଇଁ ମୋର୍ ନେକ୍ସଟ ଟାଇମ୍ ମୋର୍ ଫ୍ୟାମିଲି ବି ଧରିକରି ଆସ୍ମି।